ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ଆଶା କି ସଭେ ଭଲ୍ ଥିବ, ଆମେ ବି ଭଲ୍ ଅଛୁଁ, ବଟ୍ ମୋର୍ ମନ୍ ଟିକେ ବହୁତ ଖରାପ ଅଛେ ଆଜି। ଆଉ ମୁଇଁ କିନି ଏବେ ଯାଉଛେଁ ନୂଆପଡ଼ା, ଆଉ ନୂଆପଡ଼ା କେନ୍ଥିର୍ ଲାଗି ଯାଉଛେଁ କିନି ଆଗକେ ଆଗକେ ଦେଖାମି। ତ ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍। କାଲି ବହୁତ ବଡ଼ଟେ ପ୍ରୋବ୍ଲେମ୍ ହେଇଯାଇଛେ, ତ ମୁଇଁ ସବକେ କିନି ପ୍ରୁଫ୍ର ସାଙ୍ଗେ ଦେଖାମି। ତ ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍। ତ କାହାର ଲାଇଫ୍ରେ ବି ଏନ୍ତା ନି ହେବାର୍ କଥା, ବଟ୍ ତାର୍ ଲାଇଫ୍ରେ ହେଇଯାଇଛେ, କାଣା କର୍ମା ଆଉ। ହଉ, ଠିକ୍ ଅଛେ, ଯାହା ହେଇଯାଇଛେ ହେଇଯାଇଛେ, ଲେକିନ୍ ଏବେ କାଣା କରାଯିବା ହେଟା ଏକା ଦେଖାଯିବାର କଥା। ଆଉ ଭିଡ଼ିଓ ଭଲ୍ ଲାଗଲେ ଲାଇକ୍, କମେଣ୍ଟ, ସେୟାର ଆଉ ସବସ୍କ୍ରାଇବ୍ ଜରୁର କରିଦେବେ। Thank you. ଆମେ ନୂଆପଡ଼ା ମୋର୍ ବଚ୍ଚୁ ଦେଖିନି। ଆମେ ଏଇଛୁ ନୂଆପଡ଼ା। କେନ୍କେ? ନୂଆପଡ଼ା। ଏତ୍କି ବଡ଼ ବିଲ୍ଡିଂ ବନା ଗୋଟେ କମ୍ କଥା ନୁହେଁ। ଜୁତ କଥା ବୁଝି ପାରୁଛି। ସୋ ଫ୍ରେଣ୍ଡସ୍, ମୁଇଁ କିନି ଏବେ ନୂଆପଡ଼ାରୁ ଆସଲି। ବହୁତ ସାରା ମୋର୍ ଦର୍ଦ ହଉଛେ, ବହୁତ ପୁରା। ନୂଆପଡ଼ାରୁ ଆସଲି ଏବେ, ଆଉ କିନି ଇଟା ନୂଆପଡ଼ାରୁ ଆସଲି କେତେ ବଜେ? 4 ବଜେ ନୂଆପଡ଼ାରୁ ଆସଲି। ବେଲେ ଘରକେ ବି ନାଇଁ ଆସେ ମୁଇଁ। ନୂଆପଡ଼ାରୁ ଡାଇରେକ୍ଟ କିନି ପଲେଇ ଗଲି କିନି ଲେବର୍ ଆନବାର୍ ଲାଗି। ଆଉ ଲେବର୍ ଆନବାର୍ ଲାଗି ଗଲା ପରେ କିନି ବହୁତ ଲେଟ୍ ହେଇଗଲା, ବହୁତ ଲେଟ୍ ହେଇଗଲା। ସୋ ଏବେ କିନି ରାତି 12:30 ହେଇଛି, ରାତିର 12:30। ଆଉ କିନି ମୁଇଁ ଏବେ କିନି ବନଉଛେଁ ଖାନା। ଏ ଦେଖୁନ୍, ଇଟା କିନି ଖାନା ବସେଇ ଦେଇଛେଁ। ଆଉ ଇଟା କିନି ଟିକେ ଜଷ୍ଟ ମଟନ୍ ଥିଲା, ତ କିନି ମଟନ୍କେ ଏକା ଗରମ କରିକିନା କିନି ଖେଇଦେମୁ ଦି ଜଣ। ଆଉ କାଣା କରମୁ? ଏବେ କିନି କିଛି ବନାବାର୍ ଲାଗି ମୋର୍ କିନି ତାକତ୍ ବି ନାଇଁନ। ତାକତ୍ ଥିଲେ ବି ବନାତି। ମୋର୍ ମୁଡ୍ ଦର୍ଦ ହଉଛେ, ଏକ ତ ଥକି ଯାଇଛେଁ, ତାପରେ ଫିର୍ ଇଟା ନାଇଁ ପାରେ ନା। କ୍ୟାମେରା ବି ମୁଇଁ ଅନ୍ ନାଇଁ କରିଥି, ଜାନଲେ, ହେତ୍କି ବେଲୁ। ତ ଲାଗୁଛେ ମତେ ଖାଲି। ହେଥିର୍ ଲାଗି ଏକା କିନି ମୋର୍ ମୁହଁ ତଲେ କିନି, ଆଖି ତଲେ ଡାର୍କ ସର୍କଲ୍ ଆସି, ଡାର୍କ ସର୍କଲ୍ ପୁରା ଆସି, ପୁରା କେନ୍ତା ଦିଶସି ଖାଲି ମୋର୍ ଫେସ୍। ଏବେ ମୋର୍ ହାଲତ କାଣା ହେଇଛେ। ଗଲା ବେଲେ କେନ୍ତା ଦିଶୁଥିଲି, ଆସ୍ଲା ବେଲେକେ ଦେଖୁନ୍ କେନ୍ତା ଦିଶୁଛେ। ଦିମାଗ ଖରାପ ହେଇଗଲା ମୋର୍। ରାତିର୍ 12:30 ବଜେ ୟାର ଖାନା ବନାବାରଟା। ତାପରେ ଘର୍ ଇଟା ପଡ଼ିଛେ ଏନ୍ତା, ଦେଖ ଇଟା ପୁରା। ଇଟାକେ ଫେର୍ ସକାଲେ ସକଲିବାର୍ ଫେର୍ ତ ପଡ଼ବା ନା, ଆୟୁଷ ପିୟୁଷ ବି ଦେଲେ। ଆଉ ଗୁଟେ କାମ ମୋର୍ ଥିଲା, ବଟ୍ କିନି ମୁଇଁ ନାଇଁ ଯାଇ, ଲେବର୍ ଚଢ଼ାବାରଟା ବି ଥିଲା। ଲେକିନ୍ କିନି ଆମର୍ ମିଷ୍ଟରକେ ପଠେଇଦେନି, ମୁଇଁ କିନି ଖାନା ବନାମି ବୋଲିକରି। କାଣା କହେମି ମୁଇଁ ଆଉ? ଦିମାଗ ବହୁତ ଅପ୍ ଅଛେ। ଆଉ ହେନ ଯାଇକରି ଏତ୍କି ସାରା ଦେଖଲା ପରେ ନା ଭାବିକାର ତାର ହଜବେଣ୍ଡ ହାଲତ ନି କହନା, ମତେ ଯେନ୍ତା ଲାଗୁଛେ ଯେ। ଫିର୍ ବି ନାଇଁ ଖାଇଲେ ନାଇଁ ଚଲେ, ଖାଇବାକେ ତ ପଡ଼ବା। ସକାଲେ ତ ନାଇଁ ଖାଇଥାଇ ନା, ସକାଲେ ଟୋଟାଲି ନାଇଁ ଖାଇବାର୍। ସକାଲୁ କିନି ମୁଇଁ ନାସ୍ତା ବି ନାଇଁ କରବାର୍, ବସ୍ କିନି ଆଲୁ ଚିପ୍ସ ଦୁଇଟା ଖାଇଛେ। ଦୁଇଟା 5-5 ଟଙ୍କିଆର ଆଲୁ ଚିପ୍ସରେ ଏତ୍କି ବେଲ୍ ତକ୍ ମୁଇଁ ଅଛେ, ରାତିର୍ 12:30 ବଜେ ତକ୍। ଏଟାକେ ଏକା କୁହାଯାଏସି ଲାଇଫ୍ର ଷ୍ଟ୍ରଗଲ୍ ବୋଲିକରି। ଆମକେ ଏତେ ଷ୍ଟ୍ରଗଲ୍ କରବାକେ ପଡ଼ିଛେ, ଏତେ ଷ୍ଟ୍ରଗଲ୍ କରବାକେ ପଡ଼ିଛେ। ଆଗୁ ବି ଷ୍ଟ୍ରଗଲ୍ କରିଥିଲୁ, ଏବେ ବି ଷ୍ଟ୍ରଗଲ୍ରେ ଏକା ଆମର୍ ଲାଇଫ୍ ବଞ୍ଚୁଛୁ ଆମେ। ପତା ନାଇଁ ଭଗବାନ ଆମକେ କେବେ ଚିହ୍ନବା। ଏଟା ଭାତ୍କେ ଲୁଜ୍ କରିଦମୁ, ନହେଲେ ଭାତ ପୁଡ଼ି ଯିବା। ମଟନ୍ ବି ଡବକି ଗଲାନ। ଡବକୁ ଟିକେ ଟିକେ ଡବକିଲେ ଯେ ଭଲ୍ ଲାଗ୍ବା, ନାଇଁ ହେଲେ ଭଲ୍ ନାଇଁ ଲାଗେ। ଦିନେ କାଲି ସନ୍ଧ୍ୟାର ମଟନ୍ ରାନ୍ଧଲାଟା ଆଜି ସନ୍ଧ୍ୟାରେ ଖାଉଛେଁ ବେଲେ ଭାବ ତ। ମଜବୁରି ଏ ମୋର୍, ରାନ୍ଧି ନାଇଁ ପାରବାର୍। କାମର ପ୍ରେସର ଏଟା ସବୁ, ଏଟାକେ କୁହାଯାଏସି କାମର ପ୍ରେସର। ଗୁଟେ ଗୁଟେ ଲୋକ୍ ଅଛନ୍, କେତେ ମସ୍ତ ବସିକରି ଖାଉଛନ୍। ଆଉ ମୁଇଁ ଏତେ ଷ୍ଟ୍ରଗଲ୍ କରିକିନା ବି ମୋର୍ ଲାଇଫ୍ରେ ଦୁଃଖ ହିଁ ଦୁଃଖ ବସ୍। ଓକେ ଫ୍ରେଣ୍ଡସ୍, ଆମେ ଏବେ କିନି ଭାତ ରାନ୍ଧୁଛୁଁ, ଖାନା ଖୁନି ଖାଏମୁ, ଶୁଇ ପଡ଼ମୁ। ତୁମକେ ସବକେ ଗୁଡ୍ ନାଇଟ୍। ଭଗବାନଙ୍କର ପାଖରେ ପ୍ରାର୍ଥନା କରମି କି ତମର ଲାଇଫ୍, ମୋର୍ ଭିଉଅର୍ ମାନଙ୍କର ଲାଇଫ୍ ଏତେ ଷ୍ଟ୍ରଗଲ୍ ଭରା ନାଇଁ ହଉ। ବସ୍ ଏତ୍କି ହିଁ ପ୍ରାର୍ଥନା କରମି ଭଗବାନକେ। ତ friends, good night, have a sweet dreams. Hello friends, good morning, ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? I Hope କି ସଭେ ଭଲ୍ ଥିବ। ଆମେ ବି ବହୁତ ସାରା ଭଲ୍ ଅଛୁଁ। ଆଉ ଆଜି ମୁଇଁ ସକାଳୁ ସକାଳୁ କିନି ଉଠିକରି ଖାଲି ରାନ୍ଧୁଛେଁ। ଦେଖୁଛନ୍, ଏଟା ଦାଏଲ୍ ବସେଇ ଦେଇଛେଁ, ଆଉ ଏଟା ଭାତ୍ ହେଇଗଲାନ ଆୟୁଷ ପିୟୁଷ ଲାଗି। କେନ୍ ଲାଗି ନା ଆମେ କାମରେ ଟିକେ ଯିମୁ ବଲାଙ୍ଗୀର। ବଲାଙ୍ଗୀର ବେଲେ ବଲାଙ୍ଗୀରର ସାଇଡ଼୍ର ଗାଁ ଯିମୁ, ଲେକିନ୍ ବଲାଙ୍ଗୀର କହି ଦଉଛେଁ। ତ ହେଥିର୍ ଲାଗି ସକାଲୁ ସକାଲୁ ରାନ୍ଧି ଦଉଛେଁ, ଆୟୁଷ ପିୟୁଷ ଟିଫିନ୍ ନେଇ କରି ଯିବେ ବୋଲିକରି। ଆଉ କାଏଁଥିର୍ ଲାଗି ଯାଉଛୁଁ, କାଣା କରୁଛୁଁ, ଆଗ୍କେ ଆଗ୍କେ ଜରୁର୍ ଦେଖାମି, ଭିଡ଼ିଓରେ ବନେଇ ରହୁନ୍। ବହୁତଟେ ବଡ଼ ପ୍ରୋବ୍ଲେମ୍ ହେଇଯାଇଛେ, ସୋ ହେଥିର୍ ଲାଗି ଆମେ ଯାଉଛୁଁ ହେ ଏରିଆକେ। ଆଉ ହେନ୍ତା ହେନ୍ତା କଥା। ଆଉ ସକାଲ ରାତି କିନି ମୁଇଁ ସବୁ କାମ ସାରି ଦେଇଥିନି ନା, ମତଲବ ଘର ପୁଛା, ଆଉ ବର୍ତନ ଧୁଆ, ଘର ସଫା ସବୁ ସାରି ଦେଇଥିନି ନା। ବସ୍ ସକାଲେ ଉଠଲାକେ ବଣ୍ଢେଇ ବି ନି ମୁଇଁ, କାଁ ନା ସବୁ ତ ପୁଛା ପୁଛି ହେଇକରି ଥିଲା, ଆଉ କାଣାକେ ବଣ୍ଢାମି? ସୋ ହେଥିର୍ ଲାଗି ନି ବଣ୍ଢେଇ। ଆଉ ସବୁ କାମ ସାରି ଦେଇଛେଁ, ଏବେ ଖାଲି ରାନ୍ଧମି, ରାନ୍ଧି ସାରିଲା ପରେ ଗାଧମି, ଗାଧି ସାରିଲା ପରେ ରେଡ଼ି ହେମି, ତାପରେ ଯିମା ସବେ। କଣ୍ଟିନ୍ୟୁ ରହୁନ୍ ଆଉ ଚାଲୁନ୍ ଦେଖମା। ବିଜୟକେ ମୁଇଁ ଦେମି ବୋଲଛେ ଦିନେ 2 ଦିନ ଭିତରେ, ମୁଇଁ ବି ତ ବଲାଙ୍ଗୀର ଘରେ ବି ନାଇଁ। Hello friends, good morning. No, good morning ତ ଟୋଟାଲି ନାଇଁ ସେ, ଗୁଡ୍ ଇଭିନିଂ। ଆଉ ଇଟା ହଉଛେ ସନ୍ଧ୍ୟାର ଟାଇମ୍, ଆଉ ସନ୍ଧ୍ୟାର ପ୍ରାୟ 5, 5:30, 5:30 ଏନ୍ତା ହଉଛେ। ଆଉ ମୁଇଁ ଭିଡ଼ିଓକେ ଷ୍ଟାର୍ଟ କରିଛେଁ ଏବେ। ଷ୍ଟାର୍ଟ କରିଛେଁ ବୋଲେ କାଣା, ଆମର୍ ଘରକେ ଆସିଯାଇଛେ ଆଉ କିଛି ନୂଆ ଜିନିଷ୍। କାଣା ନୂଆ ଜିନିଷ୍ ଆସିଛେ, ସେ ଦେଖାମି, ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍। ଆଉ ହଁ, ଅଗର ଭିଡ଼ିଓ ଭଲ୍ ଲାଗ୍ବା, ଲାଇକ୍, କମେଣ୍ଟ, ସେୟାର ଆଉ ସବସ୍କ୍ରାଇବ୍ ଜରୁର କରିଦେବେ। ଚ୍ୟାନେଲ୍ ଯଦି ନୂଆ ଅଛନ୍ କେହି, ତ ସବସ୍କ୍ରାଇବ୍ ଜରୁର କରିଦଉନ୍ ପ୍ଲିଜ୍। ସୋ ଘରର୍ ଲାଗି ଆସିଗଲା ସୋଫା, ମତଲବ ଆମର୍ ଘରେ ସୋଫା ନି ଥାଇ ନା ଇନେ ନୂଆ ଘର୍ ନେ। ତ ନୂଆ ଘର୍ ବେଲେ କିନି ଇଟା ଆମେ କିନି ଗଲା ବର୍ଷ ଇନକେ ଆସିଲୁ, ସୋ ଆମେ ନୂଆ ଘର୍ କହେସୁଁ ଇ ଘରକେ। ତ ଇନ କିନି ସୋଫା ନି ଥାଇ, ତ ସୋଫା ଅନା ହେଲା, ଦେଖୁନ୍। ଆଉ ଏଟା ଜଷ୍ଟ ଏନ୍ତା ଦିଆ ହେଇଛେ। ଇଟା କିନି ସବୁ ସାବୁନ୍ ଗଛର ଏ। ଆଉ ଗୁଟେ ଡାଇନିଂ ଟେବୁଲ୍ ଅନା ହେଇଛେ, ଦେଖୁନ୍, ଯେନ୍ଟା କି ବହୁତ ବଢ଼ିଆ ଡିଜାଇନ ବି ହେଇଛେ। ଆଉ ଅଣ୍ଡା ସେପ୍‌ର ଟେବଲ୍ ଅଛେ, ମତଲବ ଗ୍ଲାସଟା। ମୁଇଁ କିନି ଇ ଡାଇନିଂ ଟେବୁଲ୍‌କେ ଇନ ଏଥିର୍ ଲାଗି ରଖ୍‌ନି କି ତାକି ସେନ ବେସିନ୍ ଅଛେ ସେନ ବୋଲିକରି। ସଭେ କହୁଥିଲେ ଯେ କିନି ସେ ସୋଫା ଯେନ ଅଛେ ସେନ ଡାଇନିଂ ଟେବୁଲ୍‌କେ ରଖବାର୍ ଲାଗି, ଲେକିନ୍ ମୁଇଁ ଭାବଲି କିନି ଏକ ତ ବେସିନ୍ ଇନ ଅଛେ, ଆଉ ଦୁସରା କିନି ଇନ ଯଦି ରଖ୍‌ମି ବେଲେ କିନି ପୂଜା ଘର୍ ସାଇଡ଼୍‌ରେ ଅଛେ, ସୋ ହେଥିର୍ ଲାଗି କିନି ମୁଇଁ ନେଇ ରଖି ଏଟା। ଗାନା ବାଜୁଛେ, ଗାନାକେ ଟିକେ ଅଫ୍ କରିଦେସି। ବସ୍ ହେନ୍ତା ହେନ୍ତା କଥା। ଆଉ ଦେଖିପାରୁଛନ୍। ତମେ ସବରି ଅଇଁଠା ଖିଆ ହୋ। ଆରେ, ଆଉ ସେଟା ତ ଜାନିଛନ୍ ଆମର୍ ପୂଜା ଘର୍ ବୋଲିକରି ପୂଜା ଘର୍ ସାଇଡ଼୍‌ରେ ଏଖା ରଖିଦେଲି। କାଏଁ ଯେନ ଆଉ ଜାଗା ନାଇନ, ଏତ୍କି ଯେ ବସ୍ ଜାଗା ଏତ୍କି ବଞ୍ଚୁଛେ। ଇନ ଇ ଡାଇନିଂ ଅଛେ, ଡ୍ରେସିଂ ଟେବୁଲ୍ ବି ରଖିଦେଇଛେଁ ସେଥିରେ ଫେର୍। ଆଉ ଇନ ଯେନ୍ ଏତ୍କି ଜାଗା ବଞ୍ଚୁଛେ, ଇଟା ଆନା ଜାନା କରବାର୍ ଲାଗି କିଚେନ୍‌କେ, ରୁମ୍‌କେ। ତ ହେନ୍ତା ହେନ୍ତା କଥା। ଆଉ ଦେଖୁନ୍, ଫାଇନାଲି ଆସିଗଲା ଆମର୍ ଘରେ ସୋଫା। ବହୁତ, ଇ ସୋଫା ଆସ୍ଲା କି ଏତ୍କି ଖୁସ୍ କାଁ କରି ବୋଲି ଭାବୁଥିବେ। ଖୁସ୍ ମୁଇଁ ଏଥିର୍ ଲାଗି ଅଛେଁ କି କିନି ମୋର୍, ମତଲବ୍, ନିଜର୍ ହିସାବରେ ମୁଇଁ କିଛି କରିପାରଲି। ମତଲବ୍, ନିଜର୍ ହିସାବରେ କରିପାରଲି, ମତଲବ୍ କାଣା? ହିସାବେ ବଲବାର୍ କଥା ଏଇଟା ଏ କି, ଦେଖୁନ୍ କି ନିଜେ ଯଦି କିଛି କରିଥିବ ନା, ତ ସେଥିର୍ ଖୁସି ଟିକେ କିଛି ଅଲଗ୍ ହେସି। ତ ହେନ୍ତା କଥା। ତ ମୁଇଁ କିନି ଇଟା କିନି ମୋର୍ ନିଜର୍ କମାନିରୁ କିଣିଛେଁ। ମୋର୍ ଶାଶ୍ ଶଶୁର୍ କି ମୋର୍ ମା ବାପା କି କିଏ ମତେ କିଣିକରି ନାଇଁ ଦେଇ, ମୋର୍ ନିଜର୍ କମାନିରୁ କିଣିଛେଁ। ହେଥିର୍ ଲାଗି ମୋର୍ ନିଜକେ ନିଜେ ମୁଇଁ ବହୁତ ପ୍ରାଉଡ୍ ଫିଲ୍ କରୁଛେଁ କି ନାଇଁ, ମୁଇଁ କିଛି କିଛି କିଣି ପାରଲି ମୋର୍ ମେହନତରୁ, ଯେନ୍ଟା କି ଗୁଟେ ଗୁଟେ, ମତଲବ୍, ଟୁକେଲ୍ ଲୋକ୍ ଅଛନ୍, ମତଲବ୍ କାହାର ୱାଇଫ୍ ଅଛନ୍, କାହାର ଟୁକେଲ୍ ବି ଅଛନ୍, ତ ସେମାନେ କିନି ନିଜର୍ ଗୁଡ଼େ ନିଜେ ନି ଠିଆ ହେଇ, ଲେକିନ୍ ଭଗବାନ୍ ମତେ ଏତ୍କି ଦେଇଛନ୍ କି ମୋର୍ ନିଜର୍ ଗୁଡ଼େ ମୁଇଁ ନିଜେ ଆଜି ଠିଆ ହେଇ ପାରିଛେଁ। ତ ମୁଇଁ ହେଥିର୍ ଲାଗି ମୁଇଁ ବହୁତ ପ୍ରାଉଡ୍ ଫିଲ୍ କରସିଁ ଆଉ ଭଗବାନ ପାଖେ ପ୍ରାର୍ଥନା କରମି କି ଭଗବାନ ମୋର୍ ଉପରେ ସବୁଦିନ ଏନ୍ତା ଆଶୀର୍ବାଦ ରଖିଥାଉ, ତାକି କିନି ମୁଇଁ ଆଉ ଉପରକେ ଯାଇପାରେ। ହେଁ? ନେଇ ନ ହେନ। ଆନବ ବେଲେ ଆନ। ହେଁ? ଯେ କାଣା ଆନବ? ହଁ, କପଡ଼ା ତ ଆନି ପଲାସି, ସୋର୍ ନି କରିଥିନ। କାର୍ ଘରନ? ଦେଖି ଦେଖ। ତ ହେନ୍ତା ହେନ୍ତା କଥା। ଆପଣ ମୋର୍ ଦିହେଁ ମଛର୍ ଗୁଟେ ବସି ଦେଇଥିଲା। ଖୁସ୍ ନାଇଁ କେଁ? ଗୁଟେ ଖୁସିର୍ କଥା ଏ ଯେ ଆନି ପାରଲି, ଯା ହଉ, କିଛି କଲି। ଆଉ ଏଟା କିନି ମୋର୍ ରେଲୱେରୁ ମୁଇଁ ଆନିକରି ଇଟା ବନେଇଛେଁ, ମତଲବ୍, ତ ହେଥିର୍ ଲାଗି ମୁଇଁ ଖୁସ୍ ଅଛେଁ। ଚାଲ, ସୋଫାରେ ଟିକେ ବସି ଦେସି। ତମେ ସବରି ଅଇଁଠା ଖିଆ ହୋ, ଧନ କାଲିଆ ଫୁଲମାଲିଆ। ମୁଇଁ ଆଜି କ୍ରିମ୍ ପାଉଡର୍ ଏଟା ସେଟା କିଛି ବି ନାଇଁ ଲଗାବାର୍, ଲିପଷ୍ଟିକ୍ ବି ନାଇଁ ଲଗାବାର୍, ଲେକିନ୍ ମୋର୍ କ୍ୟାମେରାରେ ଲିପଷ୍ଟିକ୍ ଆସୁଛେ। ଚାଲ, ଠିକ୍ କଥା, ଲିପଷ୍ଟିକ୍ ତ ଆସିଯାଉଛେ। ମେକଅପ୍ ମୁଇଁ କିଛି ନାଇଁ କରବାର୍, ନା ସିନ୍ଦୁର ଲଗେଇଛେଁ, ନା କାଁ ଝୁମକା ଲଗେଇଛେଁ, ଟିକଲି ଗୁଟେ ବି ନାଇଁ ଲଗାବାର୍। ତ ଭିଡ଼ିଓକେ ଲାଷ୍ଟ ତକ୍ ଦେଖୁନ୍ ଜରୁର, ଆଉ କିନି ଭିଡ଼ିଓ କେନ୍ତା ଲାଗଲା କମେଣ୍ଟ କରିକିନା ନିହାତି ବତାବେ। ଆଉ ଚ୍ୟାନେଲ୍ରେ ଯଦି କେହି ନୂଆ ଅଛନ୍ ବୋଲେ ପ୍ଲିଜ୍ ସବସ୍କ୍ରାଇବ୍ କରିଦଉନ୍। ଇଟା ନୂଆ ବରଷ ବି ହେଇଗଲା, ଲେକିନ୍ ମୋର୍ ଚ୍ୟାନେଲ୍ ମୋନିଟାଇଜ୍ ହେଇ ନି ପାରଲା। କେତେ ଦୁଃଖର କଥା ଏ ନା। ଫିର୍ ବି ଚାଲୁନ୍, ମୁଇଁ ଭିଡ଼ିଓ ବନାବାଟା ତ ନାଇଁ ଛାଡ଼େ। ଯିଏ ଯାହା କହୁ, ଭିଡ଼ିଓ ବନାମି, ଚାହେ ମତେ ପଇସା ଆସୁ ନି ଆସୁ, ମନିଟାଇଜ୍ ହଉ ନି ହଉ, ବାସ୍ ଏନ୍ତା କହୁଥିମି କି ମୋର୍ ଚ୍ୟାନେଲ୍ ମନିଟାଇଜ୍ ହେଇ ନି ପାରଲା ବୋଲିକି, ଯେତେ ଦିନ ତକ୍ ନି ହେବା ମନିଟାଇଜ୍। ଆଉ ଆଉ ମୋର୍ ଭିଡ଼ିଓକେ ଲାଷ୍ଟ ତକ୍ ଦେଖିବେ ବେଲେ ଯେ ମୋର୍ ଚ୍ୟାନେଲ୍ ମନିଟାଇଜ୍ ହେବା, ନାଇଁ ହେଲେ ନାଇଁ ହୁଏ। ସୋ ହେନ୍ତା ହେନ୍ତା କଥା। ତ ଚ୍ୟାନେଲ୍କେ, ମାନେ ଭିଡ଼ିଓକେ ଲାଷ୍ଟ ତକ୍ ଦେଖୁନ୍ ଆଉ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦଉନ୍, ଯେନ୍ଥିର୍ ଲାଗି କି ମୋର୍ ଚ୍ୟାନେଲ୍ କମ୍ ସେ କମ୍ ମନିଟାଇଜ୍ ହେଲେ ତ ହେଇଯିବା ଆପଣମାନଙ୍କର ଦୟାରୁ। ଆଉ ନା ଭିଉଅର୍ ମାନେ ଯଦି ଦୟା ନାଇଁ କରବେ ନା, ମୁଇଁ ଆଗକେ କେତେବେଲେ ବଢ଼ି ଏକା ନାଇଁ ପାରେ। ମୁଇଁ ସତ୍ କଥା କହେସିଁ ହେଲା, ସତ୍ ସବୁବେଲେ ମୁଇଁ ସତ୍ କଥା କହେସିଁ ବୋଲିକରି ଆଜି ଲୋକଠାନେ ମୁଇଁ ଅପ୍ରିୟ। ଯଦି ମୁଇଁ ଝୁଟ୍ କହୁଥିତି ବେଲେ କିନି ମତେ ସଭେ ବହୁତ ଭଲ୍ ପାଏତେ ସାୟଦ୍। ମୁଇଁ ସତ୍ କହେସିଁ ବୋଲିକରି ମତେ କେନ୍ ଭଲ୍ ନାଇଁ ପାନ୍, ହେଟା ତ ମୁଇଁ ଜାନିଛେଁ। ଆଉ ମୁଇଁ ସବୁବେଲେ କିନି ସତ୍ର, ମତଲବ୍ ଯେ ସତ୍ ଥିସି କିନି ତାର୍ ସପୋର୍ଟ ମିଲସି। ଚାହେ ମୋର୍ ହଜବେଣ୍ଡ ଗଲତ୍ ହେଇଥାଉ, କିନ୍ତୁ ମୁଇଁ ସବୁବେଲେ ସତ୍ର, ମତଲବ୍ ସତ୍ର ସାଇଡ଼୍ ଦେମି। ଚାହେ ମୋର୍ ନିଜର୍, ମତଲବ୍ ଛୁଆ ବି ଗଲତ୍ କରିଥାଉ, ଲେକିନ୍ କିନି ମୁଇଁ ସତ୍ ଯିଏ ଥିବା ତାର୍ ସାଥରେ ଥିମି ମୁଇଁ। ତ ହେନ୍ତା ହେନ୍ତା କଥା। ଆଉ ନିହାତି ଭାବେ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେଇଥିବେ ବୋଲି ମୋର୍ ଆଶା, ଆଉ ଭିଡ଼ିଓକେ ଲାଷ୍ଟ ତକ୍ ଦେଖିବେ ବୋଲି ବି ମୋର୍ ଆଶା। Thank you.